ହେଇଯ ଜଲଦି ଜଲଦି ସଜ, ଆସୁଛେ ପର୍ବ ରଜ। ଓ ଭାଇ, ଦେଖୁନ୍, ବିଲକୁଲ ବି ହାତ ଛଡ଼ା ନାଇଁ କରବେ। ଏଣ୍ଟାୟାର ମାର୍କେଟରେ ଇଟା ଗୁଟେ ଫାର୍ଷ୍ଟ ଏନ୍ତା କଲେକ୍ସନ ଦେଖବାକେ ମିଲିଛେ ମାହେଶ୍ୱରୀ ହ୍ୟାଣ୍ଡଲୁମ୍‌ରେ, ଯେନ୍ଟା କି ଆଗରୁ କେହିଁ ଦେଖବାକେ ନାଇଁ ମିଲିଥିଲା। ଶାଢ଼ୀର ଲୁକ୍ ଦେଖୁନ୍, ପୁରା ଫ୍ୟାନ୍ସି ଲୁକ୍ ଦଉଛେ, ଗଜବ, ନେକ୍ସଟ ଲେଭେଲ ସମ୍ବଲପୁରୀ କଲେକ୍ସନ ଦେଖୁନ୍, ୱାଓ। ଆପଣମାନେ କେନ୍ସି ବି ଅକେଜନରେ ବ୍ୟବହାର କରୁନ୍, ବହୁତ ସୁନ୍ଦର ଲାଗବା। ଦେଖୁନ୍, ଇ ଶାଢ଼ୀର ଲୁକ୍ ଆଉ କ୍ୱାଲିଟି ରହୁଛେ, ପୁରା ପାଟ ସାଙ୍ଗେ ସମାନ ରହୁଛେ। ଯିଏ ନେବେ ସେ ହିଁ ଲକି କଷ୍ଟମର ହେବେ। ଦେଖୁନ୍। କେ ଆସୁଛେ ଧରିକରି ସ୍କୁଟି, କେ ଆସୁଛେ ଧରିକରି ଚାର୍ ଚକିଆ ଗାଡ଼ି। ହଁ। ଥରେ ଆସ ଘେ, ଦେଖି ଆସ ଆମର ମାହେଶ୍ୱରୀ ହ୍ୟାଣ୍ଡଲୁମ୍‌ର ସମ୍ବଲପୁରୀ ଶାଢ଼ୀ। ଫେର୍ ଥରେ ଆପଣମାନଙ୍କୁ ଆଉ ଗୁଟେ ନୂଆ ବ୍ଲଗ ଭିଡ଼ିଓରେ ବହୁତ ବହୁତ ସ୍ୱାଗତ। ଆଶା କରୁଛି ଆପଣମାନେ ସମସ୍ତେ ବହୁତ ବହୁତ ଭଲେ ଥିବେ। ତ ଆଜି ଆମେ ଏଇ ଭିଡ଼ିଓରେ ଦେଖମା ମାହେଶ୍ୱରୀ ହ୍ୟାଣ୍ଡଲୁମ୍‌ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆସୁନ୍, ଆଜ୍ଞା ଘରକୁ ସ୍ୱାଗତ କର୍ମା। ଆଜ୍ଞା, ଜୁହାର। ଆଉ କେନ୍ତା ଅଛନ୍ ଆଜ୍ଞା? ବହୁତ ବଢ଼ିଆ। ବର୍ତ୍ତମାନ ରଜ ତିହାର ଆସୁଛେ, ଆମର ଦର୍ଶକଙ୍କ ଲାଗି କଲେକ୍ସନ କାଣା ରହେବା ଆଜ୍ଞା? ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆଇଛେ, ଛୋଟ ବଡ଼ ମିଶେଇ ଗୁଲେଇକିରି ସବୁ ରଜର ସ୍ପେଶାଲ କଲେକ୍ସନ ମାନେ ଦେଖାମା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଷ୍ଟାର୍ଟିଂରେ ଆଜି କାଣା ରହେବା ଆଜ୍ଞା? ଷ୍ଟାର୍ଟିଂରେ ଆଜି ପହଲା ପାଟ ଟିକେ ଦେଖେଇଦମା। ଆଚ୍ଛା। ତାପରେ ସବୁବେଳେ ତ ଛୋଟଟା 700ରୁ ଦେଖାସୁଁ, ସେଟା ଆଜି ନାଇଁ ଦେଖୁଁ, ସବ୍ ତ ଜାଣିଛନ୍ ଏଟା, ସବୁ ମିଲସି ବୋଲି। ଆଉ ଆଜି ଦେଖାମା 1700ରୁ ହେଇ 5-6 ହଜାର, 7 ହଜାର ତକ୍ ଯେନ୍ଟା ଦେଖାମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ନବକୋଠି ପାଟରେ ଷ୍ଟାର୍ଟ କର। ନବକୋଠିରୁ ଆରମ୍ଭ। ନବକୋଠି। ଦେଖୁନ୍, ନବକୋଠି ପାଟରୁ ଆରମ୍ଭ। ଆଉ ଇଟା ତ ଦେଖଲେ ଜନା ପଡୁଛେ ଆଜ୍ଞା, ଇଟା ଅରିଜିନାଲ ହେ। ନାଇଁ ଆଜ୍ଞା, ଇଟା ଆପଣଙ୍କର ମିକ୍ସ ହେ। ଇଟା ମିକ୍ସ ହେ? ମିକ୍ସ ହେ। ଓ ତେରି, ମୁଇଁ ବି ଧୋକା ଖାଇଗଲି। ଦେଖୁନ୍, ଇଟା ମିକ୍ସ ହେ, ବାକି ଅରିଜିନାଲ ଲେଖେ ପୁରା ଲୁକ୍ସ ଆସୁଛେ ଆଜ୍ଞା। ଅରିଜିନାଲ ଲେଖେ ଆସବା। ଦେଖୁନ୍, ବ୍ଲାଉଜ ପିସ୍ ତ ଏଥି ରହୁଛେ, ସବୁଥି ପାଟରେ ରହେବା, ଏଟା କମ୍ପଲସରି ହେ, ସେତାର ଲାଗି ଆପଣମାନେ ୱରିଡ ନାଇଁ ହେବେ। ଆଞ୍ଚଲ ଦେଖୁନ୍। ଆଚ୍ଛା, ଆଚ୍ଛା। ବାକି ଆଜ୍ଞା, ଆମର ଲାଗି ଖାସ୍ ରେଟ୍ କେତେ କାଣା କହୁଛନ୍? ରେଟ୍ ଆସବା 9300 ଟଙ୍କା। 9300। ସ୍ପେଶାଲ ରଜ ଲାଗି। ଆଚ୍ଛା, ସ୍ପେଶାଲ ରଜ ଲାଗି। ହଁ। 9300। 9300। ଚଲୋ, ଠିକ୍ ହେ। ଆମେ ନେକ୍ସଟ କଲେକ୍ସନ ଦେଖମା, ଆଉ କାଣା ବାହାରି ଯିବା। ଦେଖୁନ୍, ଆରେ ବାପ ରେ ବାପ, ଦେଖୁନ୍, ବତି ଖୁମ୍ବାର ଲାଇଟିଂ ବି କମ୍ ହେଇଯିବା, ଯେତ୍କିରି ଇ ଶାଢ଼ୀ ଚମକ ହଉଛେ। ଦେଖୁନ୍, ଇ ଶାଢ଼ୀର କାମ ଆଉ ଚମକ, ପୁରା ବାନ୍ଧ ଆଞ୍ଚଲ ରହୁଛେ। ବହୁତ ସୁନ୍ଦର ସୁନ୍ଦର ପ୍ୟାଟର୍ନ ମାନେ ପଡ଼ିଛେ। ଖାସ୍ କରି କଲର ଆଜ୍ଞା ଯେତ୍କି ସୁନ୍ଦର ହେଇଛେ, କହେଲେ ମୁସ୍କିଲ ହେ। ତାରିଫ କରୁଥିଲେ କରୁଥିବେ। ଆଜ୍ଞା, ରେଟ୍ କାଣା ଲଗାବେ? ସେମ୍ ରେଟ୍ ଲଗାବେ। 9300। 9300। ଆ ଦେଖୁନ୍। Pink colour. Pink colour ଉପରେ। ଆଚ୍ଛା, ଆଚ୍ଛା। ତ ଦେଖୁନ୍, ଖାସ୍ ରଜ ଲାଗି କମ୍ ଦାମରେ ପାଟ ଆଜ୍ଞା ଘରେ ଆନିଛନ୍। ଇ ସବୁ ମିକ୍ସ ରହୁଛେ, ବାକି ଲୁକ୍ସ ଆଣ୍ଡ କ୍ୱାଲିଟି ଆପଣମାନଙ୍କୁ ଅରିଜିନାଲର ମିଲବା। ରେଟ୍ କନଫର୍ମ କରିଦେବେ ଆଜ୍ଞା। 9300। 9300। ଠିକ୍। ଯେନ୍ଟା ଦେଖୁନ୍, ଇହାଦେ 9300, ତାପରେ କମ୍ ବାଲା ହେଲେ ମୁଇଁ କମ୍ କହିଦେବି। ଆଚ୍ଛା, ଇହାଦେ ଆମେ ଯାହା ଦେଖମା 9300। ହଁ, 9300। ଠିକ୍, ଠିକ୍, ଠିକ୍। ଦେଖୁନ୍ କଲେକ୍ସନ ବଢ଼ିଆ। ପୁରା ବଡ଼ବଜାର କୁଷ୍ଟାପଡ଼ା ଭିତରେ ଆଜ୍ଞାକର ସପ୍ ଅଛେ, ମାହେଶ୍ୱରୀ ହ୍ୟାଣ୍ଡଲୁମ୍। ଆଚ୍ଛା, 9300। 9300। ବଢ଼ିଆ। ବାକି ଯଦି ଆପଣମାନେ ଆଜ୍ଞାକର ସାଙ୍ଗେ ଡାଇରେକ୍ଟ କନସଲ୍ଟ କରବାକେ ଚାହୁଁଛନ୍, ତ ଆଜ୍ଞାକର ଡିଟେଲ୍ସ ମୁଇଁ ଡିସପ୍ଲେ ଆଉ ଡିସ୍କ୍ରିପସନରେ ମେନସନ୍ କରିଦେଇଛେଁ। ଆଉ ଦେଖୁନ୍, ଇ ଶାଢ଼ୀଟା ବହୁତ ସୁନ୍ଦର ପର୍ଛା କାମ ରହେବା, ଆଉ ଶାଢ଼ୀର ଲୁକ୍ସ ଆଉ ସାଇନ୍ ଆପଣମାନେ ଦେଖୁନ୍, ବହୁତ ସୁନ୍ଦର ପ୍ୟାଟର୍ନ ପଡ଼ିଛି। ଏ ଦେଖୁନ୍, ଯିଏ ଦେଖଲେ ହେଲେ କହେବେ ଇଟା ଅରିଜିନାଲ ହେ, ବାକି ଅରିଜିନାଲ ନୁହେଁ, ଆପଣଙ୍କୁ ହେଇ ରେଟ୍ ଲାଗବା। ନାଇଁ, ଇଟା 9000 ଆସବା। ଇଟା 9000 ଲାଗବା। 9000 ଲାଗବା। ଆଚ୍ଛା, ଠିକ୍, ଠିକ୍, ଠିକ୍। ତ ଆପଣମାନେ ଇଆଡ଼୍ ସିଆଡ଼୍ ବିଲକୁଲ ବି ଧ୍ୟାନ ଦେବେ ନାଇଁ, ଏକ ଦଗିଆ ଦେଖବେ, ନଜର ଇଆଡ଼୍ ସିଆଡ଼୍ ବିଲକୁଲ ବି ନାଇଁ କରବେ। ଏଟା ବି 9000 ଲାଗବା। 9000 ଟଙ୍କା ଲାଗବା। କେନ୍ ଶାଢ଼ୀ କେତେ ଟଙ୍କା ପଡ଼ୁଛେ, ସେଥି କେତେ କେନ୍ତା କାମ ହେଇଛେ, ଆପଣମାନେ ଧ୍ୟାନ ନାଇଁ ଦେବେ ତ ଜାନି ନାଇଁ ପାରନ୍। ଭଲସେ ଦେଖବେ କଲେକ୍ସନ ମାନେ। ଏ ଦେଖୁନ୍, ଇଟା ପର୍ପଲ ବୋଧେ ଆଜ୍ଞା ଇଟା? ଇଟା ବାଇଗିନୀ କଲର। ବାଇଗିନୀ କଲର। ଆଚ୍ଛା, ଆଚ୍ଛା, ଟେରାକୋଟା ସାଙ୍ଗେ ଝୁଟି ପଡ଼ିଛେ। ଆର୍ ଦେଖୁନ୍ ଧଡ଼ି। ଆଚ୍ଛା, ମସ୍ତ କଲେକ୍ସନଟେ ଦେଖେଇଛନ୍। ପାଖାପାଖି କେତେ ତକ୍ ରେଞ୍ଜ ରଖିଛନ୍ ଆଜ୍ଞା? 9000। ଠିକ୍। ଆଜି ଆମେ ଓଭରଅଲ୍ ଅଲ୍ ଟାଇପ୍ ସମ୍ବଲପୁରୀ କଲେକ୍ସନ ଦେଖମା। ଆଉ ଦେଖୁନ୍, ଇ ଭେରାଇଟି ଗୁଟେ ବହୁତ ସୁନ୍ଦର ଅକଲିଆ କଲରରେ ଦେଖେଇଛନ୍। 9000 ଟଙ୍କା। 9000 ଟଙ୍କା। ଫୁଲ୍ ଫଟୋ ଲାଗି ଆପଣମାନେ ବିଲକୁଲ ବି ଚିନ୍ତା ନାଇଁ କରବେ। ଆଜ୍ଞାକର ସବୁ କଲେକ୍ସନର ଫଟୋ ଆପଣମାନେ ପାଇଯିବେ, ଖାଲି ସ୍କ୍ରିନସଟ୍ ପଠେଇକିରି ଆଜ୍ଞାକୁ ସେୟାର କରବେ। ଏ ଦେଖୁନ୍, ସ୍କାଏ ସାଙ୍ଗେ ଗୁଟେ ଅକଲିଆ କଲର ପଡ଼ିଛେ। ଆଞ୍ଚଲ ଦେଖୁନ୍, ପୁରା ସାଇନିଂ। ଦେଖୁନ୍, ଯିଏ ଦେଖଲେ କହେବେ ଅରିଜିନାଲ ଏ, କିହେ ବାଉନି ନାଇଁ ପାରନ୍ କି ବାରି ନାଇଁ ପାରନ୍। 9000 ଟଙ୍କା। ଆଚ୍ଛା, ଆଚ୍ଛା, 9000। ନେକ୍ସଟ ଦେଖୁନ୍। ଏଇଟା ଦେଖୁନ୍। ୱାଓ, ମାନେ ଯେନ୍ କଲର ଆଗରୁ ସମ୍ବଲପୁରୀରେ ଦେଖବାକେ ନାଇଁ ମିଲି, ହେ ସବୁ କଲର ଉପରେ ପାଟ। ଦେଖୁନ୍, ସବୁ ଅଖଲିଆ ଅଖଲିଆ କଲରରେ ସମ୍ବଲପୁରୀ ପାଟ ମାନେ ଦେଖିପାରୁଛନ୍ କେନ୍ତା ସାଇନିଂ ଆଉ ୱାର୍କ ରହୁଛେ। ଟିକେ ମୋର୍ ଏକ୍ସପେକ୍ଟେସନରୁ ବାହାର ହଉଛେ ବାଗିର୍ ଲାଗୁଛେ ଆଜ୍ଞା ଇଟା। କେତେ କହୁଛନ୍? 9500। 9500। ସରି, ସରି, 9 ଆଏବା ଆଜ୍ଞା। 9000? ହଁ, ରଜ କଲେକ୍ସନ ଲାଗି 9 ପଡ଼ବା। ଆଚ୍ଛା, ରଜ ଲାଗି ଇଟା 9 ପଡ଼ବା। 9 ପଡ଼ବା। ଚଲୋ, ଠିକ୍ ହେ। 9.5 ରେଟ୍ ହେବା, 9 ପଡ଼ବା। ଦେଖୁନ୍, ସବୁ ୟୁନିକ୍ ପ୍ୟାଟର୍ନ ଉପରେ। ଆଉ ଦେଖୁନ୍ ଇ କଲେକ୍ସନ, ରୁଦ୍ରାକ୍ଷ ଡିଜାଇନ ପଡ଼ିଛେ। କାଁ ବୋଲସନ୍ ଯେ ସେ ଜିନା ପାଟ ଲେଖେ ଲୁକ୍ଟା ଆସୁଛେ। ହଁ, ଏଟା ବି 9 ଆସବା। 9 ଆସବା ନି କେଁ? 9। ଠିକ୍, 9000। 9000। ଠିକ୍, ଠିକ୍, ଠିକ୍। ଆରେ ବାହ, ସପ୍ଟା ଥାଇକିରି ପାଟ। ଦେଖୁନ୍, ବ୍ଲାକ୍ କମ୍ବିନେସନରେ ଦେଖୁନ୍, କୁଠି କୁଠିରେ ସପ୍ଟା ପଡ଼ିଛେ। ଦେଖଲେ, ଇ କଲେକ୍ସନ ତ ମୋର୍ ହିସାବେ ପହେଲା ଅର୍ଡର ହେବା, ଯେନ୍ତା ଲୁକ୍ ଆସୁଛେ। ଦେଖୁନ୍ ଆଞ୍ଚଲ। ଆରେ ବାହ, ବେଷ୍ଟ କଲେକ୍ସନଟା ଦେଖେଇଛନ୍, ବେଷ୍ଟ ରେଟ୍ ବି ହେବାର କଥା ଆଜ୍ଞା। 9200 ଟଙ୍କା। 9200। ଦେଖୁନ୍, ଯିଏ ପହେଲା ଅର୍ଡର ଦେବେ, ସିଏ ହିଁ ଇ ଶାଢ଼ୀର ହକଦାର ହେଇପାରବେ। ଯିଏ ପହେଲା ଅର୍ଡର ଦେବେ, ସିଏ ହିଁ ପାଇବେ। ଆମର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍। ଆଉ ଏଥର କାଣା ବାହାରିବା ଆଜ୍ଞା? ଏଥର ଛୋଟ କଲେକ୍ସନ ଟିକେ ଦେଖାମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆମର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍। ଇହାଦେ ସମ୍ବଲପୁରୀ ଟିକେ କମ୍ ଦାମରେ ଦେଖମା, ଯେନ୍ତା ସମସ୍ତେ ଘିନିକରି ବ୍ୟବହାର କରିପାରବେ। ଆଉ ଦେଖୁନ୍, ୱାଓ, ଆପଣମାନେ ଆରାମସେ ନିଜର ଫ୍ୟାମିଲି ମେମ୍ବରକେ ଗିଫ୍ଟ ଦେଇପାରବେ। ଦେଖୁନ୍, ପୁରା ଆରାମସେ ସମସ୍ତଙ୍କୁ ଗିଫ୍ଟ କରିପାରବେ। ୱାଓ, ହାଫ୍ ହାଫ୍ରେ ଲୁକ୍ ଦେଖୁନ୍ କେନ୍ତା ଆସୁଛେ। ଦେଖଲେ, ପୁରା ଆପଣମାନଙ୍କୁ ଭଲସେ ଦେଖେଇ ଦଉଛେଁ ପାଖୁ। ଏ ଦେଖୁନ୍ ଆଞ୍ଚଲ। ଆଚ୍ଛା, ଆଉ ଦେରି ନାଇଁ କରୁନ୍ ଆଜ୍ଞା, ଦାମଟା ଟିକେ ଜଣେଇଦେବେ। ତାର ଦାମ 2400 ଟଙ୍କା ଆଜ୍ଞା। 2400। 2400। ଆଚ୍ଛା, ଦୁଇ ସାର୍ ରହୁଛେ ନି? କେନ୍ତା ଆଜ୍ଞା? ନାଇଁ, ଅଲଗା ଅଛି ଏଟା। ଏଟା ଅଲଗା ହେ। ଏଟା ଟିକେ ଅଲଗା ଡିଜାଇନ ଅଛି। ଟିକେ ଦୁଇ ପିସ୍ କଲେ ଦୁଇ ପିସ୍ ମିଲିଯିବା। ଦୁଇ ପିସ୍ ମିଲିଯିବା ନାଇଁ? ହଁ, ହଁ। ଦେଖୁନ୍, ଟିକେ ନୁହେଁ ସେ ପୁରାପୁରି ଅଲଗ ରହୁଛେ। ଏ ଦେଖୁନ୍, ପୁରା ଅଲଗ ରହୁଛେ ଲୁକ୍ ଦେଖୁନ୍। ହେଇ ହାଫ୍ ହାଫ୍ ହିସାବେ ମାନେ କନସେପ୍ଟଟା ରହୁଛେ, ବାକି କାମ ପୁରା ଅଲଗ ହେ। 2400। 2400 ଟଙ୍କା। ଆର୍ ଦେଖୁନ୍ ଇ ଶାଢ଼ୀ, ମେରୁନରେ ରେଡ୍, ହରିଣ ପ୍ୟାଟର୍ନରେ। ହରିଣ। ହଁ, ହରିଣ ଡିଜାଇନରେ ଶାଢ଼ୀ, ଇଟା ବି ବହୁତ ଚଲୁଛେ। ଆଉ ଇ ଶାଢ଼ୀ ଗୁଟେ କମ୍ ଦାମ ବାଲା ବି ଆଏସି, କମ୍ ବାଲା ବି ଆଏସି। ଆଉ ଗୁଟେ ଉଞ୍ଚା ଦାମ ବାଲା ବି ଆଏସି। ଆମେ ଇତାର କ୍ୱାଲିଟି ତ ବଢ଼ିଆ ଅଛେ। ରେଟ୍ କେତେ କହୁଛନ୍ ଆଜ୍ଞା? 2400। ଆଚ୍ଛା, 2400। ଗୁଟେ ହାଲକା କ୍ୱାଲିଟିର ବି ଆଏସି, ଆପଣମାନେ ଦେଖି ଚାହିଁକିରି ଘିନବେ। ଦେଖୁନ୍ ଇ ଶାଢ଼ୀ। ଏଟା ମୟୂର। ଇଟା ମଜୁର ଡିଜାଇନ ନାଇଁ କେଁ? ସେଟା ହରିଣ, ଏଟା ମୟୂର। ଦେଖୁନ୍, ପୁରା ଆପଣମାନଙ୍କୁ ସେମ୍ ଲାଗବା, ବଟ୍ ସେମ୍ ନାଇଁ ନ, ବହୁତ ଅଲଗ ରହୁଛି। 2400। 2400 ଟଙ୍କା। ବଢ଼ିଆ। ଯାହାର ଯାହାର ବିହାର ଲଗନ ମାନେ ଅଛେ, ଆପଣମାନେ ଇ ସବୁ ଆସିକି ନେଇ ପାରବେ। ମୁଇଁ ଆଜ୍ଞା କର୍ନେ ଆସିଥିଲି, ଆଉ ଆସିଥିଲେ, ବିହାଘରିଆ କଷ୍ଟମର, ଶାଢ଼ୀ ନେଇକିରି ଗଲେ। ଦେଖୁନ୍, ଇ ଶାଢ଼ୀ। 2500। 2500 ଟଙ୍କା। ଏ ଦେଖୁନ୍, ଆପଣମାନେ ସବୁ ବେପାରୀ ଆଜ୍ଞାକର କଲେକ୍ସନ୍ ଆସିକିରି ଦେଖିକିରି ଯାଉନ୍, ଆଉ ଆଜ୍ଞାକର କଲେକ୍ସନ୍ ଦେଖିକିରି ଯାଉନ୍, ନାଇଁ ଘିନଲେ ନାଇଁ ଘିନବେ ପଛେ, କ୍ୱାଲିଟିଟା ଜାନି ପାରବେ ଆଉ ରେଟ୍ କେନ୍ତା ଅଛେ ଜାନି ପାରବେ। ଦେଖୁନ୍, 2500। ଆପଣଙ୍କୁ ଏନ୍ତି ଶାଢ଼ୀ ହୁଏତ ମାର୍କେଟରେ ମିଲିଯିବା, ଲେକିନ୍ ଏନ୍ତା କ୍ୱାଲିଟିରେ ନାଇଁ ମିଲେ। ତାର ବାଦେ ଆଜ୍ଞା ଘରେ ଯେନ୍ତା ରେଟ୍ ଦଉଛନ୍, ଇ ରେଟ୍ରେ ବି ଆପଣଙ୍କୁ ନାଇଁ ମିଲେ। ଦେଖୁନ୍, ଇଟା 2500 ଆଜ୍ଞା? 2500। ସତେ? ସତେ। ତ ମୁଇଁ ଆଉ କାଣା କହେମି, ଇଟା 2500 ଆଜ୍ଞା ଘରେ ଲଗେଇଛନ୍। ଏ ଦେଖୁନ୍, ଆଚ୍ଛା, ଡବଲ ପ୍ୟାଟର୍ନରେ ଦେଖୁନ୍, ସିଙ୍ଗଲ ଧଡ଼ି ପଡ଼ିଛେ। ଆଞ୍ଚଲଟା ଦେଖିଲେ, ବଡି ସାଇଡ୍ ଦେଖୁନ୍। କମ୍ ଦାମରେ ଏତ୍କି ସୁନ୍ଦର ସୁନ୍ଦର ଶାଢ଼ୀ ପାଇବାଟା ସତେ ମହା ମୁସ୍କିଲ ହେ। 2600। 2600 ଟଙ୍କା। ଏଥର ଆପଣଙ୍କୁ ବହୁତ ସୁନ୍ଦର କଲର ଆଉ ବହୁତ ବଢ଼ିଆ ଡିଜାଇନରେ ମିଲିଯିବା। ଦେଖୁନ୍ ଇ ଶାଢ଼ୀ, ଲୁକ୍ ପୁରାପୁରି ମହଙ୍ଗା ଶାଢ଼ୀ ଲେଖେ ବାହାରୁଛେ। ଦେଖୁନ୍, ପୁରା ମହଙ୍ଗା ଶାଢ଼ୀର ଲୁକ୍ ବାହାରୁଛେ। ଦେଖୁନ୍, ମସ୍ତ ଲାଗଲା ଇଟା ବି। ତ ଆମେ ଏନ୍ତି ଗୁଟେ ଗୁଟେ କରି କଭର କର୍ମା। ଇଟା ଯଦି ଆପଣମାନେ ନଉଛନ୍ ତ 2700 ଟଙ୍କା ଲାଗ୍ବା। ଆଚ୍ଛା, ତ ଆମେ ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ୍ କଭର କର୍ମା। ଆରେ ୱାହ, ଅଲ୍ଟ୍ରା ଫାଇନ୍ କଲେକ୍ସନ୍ ଦେଖୁନ୍, ଅଲ୍ଟ୍ରା ଫାଇନ୍ କଲେକ୍ସନ୍। ଯିଏ ନେବେ ପୁରା ଡବଲ ଫାଇଦାରେ ରହେବେ। ଇ ଶାଢ଼ୀର କ୍ୱାଲିଟି ଏନ୍ତା ଅଛେ, ଗୁଣଗାନ ଗାଉଥିବେ, ପ୍ରଶଂସା କରୁଥିବେ ଆଜ୍ଞାକର୍, ଆଉ ଏତ୍କି ବଢ଼ିଆ ଶାଢ଼ୀଟି ଦେଇଛନ୍ ବୋଲି ସୋର୍ କରୁଥିବେ। ଦେଖୁନ୍ ଶାଢ଼ୀ। 2800। 2800 ଟଙ୍କା। ଆଜ୍ଞା, ଆପଣ ଆମକୁ କିଛି ଏନ୍ତା ସିକ୍ୟୁରିଟି ଦେଇପାରବେ ଆପଣଙ୍କ ଶାଢ଼ୀର, ମାନେ ଲମ୍, ଉଷାର, କଲର? ଲମ୍ବା ଚଉଡ଼ା ପୁରା ବହୁତ ବଢ଼ିଆ ଆସବା। ଆଜ୍ଞା। କଲର ବି ମାନେ କଲର କିଛି ମାନେ ଇତାର ନାଇଁ ଥାଏ, ମାନେ ଫୁଲ ଗ୍ୟାରେଣ୍ଟିରେ ରହବା। ଆଚ୍ଛା, ଆଚ୍ଛା। ହେଲା? କାଇଁ କହିଲେ ଶାଢ଼ୀ ତ ଭଲ୍ ହିଁ ଅଛେ, ଆପଣ ମାନେ ଯତ୍ନରେ ପିନ୍ଧୁନ୍ ଆଉ ବଢ଼ିଆ ରହବା ଏଇଟା। ବେଲେ ଆଜ୍ଞା ଆମେ ଅଚିନ୍ତା ନିର୍ଭୟ ହେଇକରି ଘିନି ପାରମୁ। ଅଚିନ୍ତା। ଚାଲୋ, ଠିକ୍ ହେ। ଏ ଦେଖୁନ୍ ଇ ଶାଢ଼ୀ। ଆପଣମାନେ ଇ ଶାଢ଼ୀ ମାର୍କେଟରେ ବହୁତ ଜାଗାରେ ଦେଖୁଥିବେ, ଲେକିନ୍ ଇ ଶାଢ଼ୀର ବୁନେଇ ଆପଣମାନେ ଦେଖୁନ୍ କେତେ କ୍ଲିୟର ରହୁଛେ। ସେମ୍ ପ୍ୟାଟର୍ନ ଆପଣମାନଙ୍କୁ ଶାଢ଼ୀ ମିଲିଯିବା, ଲେକିନ୍ ସଫା ସଫା କାମ ଉପରେ ଶାଢ଼ୀ ସବୁଠାନେ ନାଇଁ ମିଲେ। ଆଜ୍ଞାକର କଲେକ୍ସନ୍ ଏନ୍ତା ରହୁଛେ, ଆପଣମାନେ ଥରେ ଦେଖିନେବେ, ଜାନିପାରବେ ଶାଢ଼ୀର କ୍ୱାଲିଟି କାଣା ରହୁଛେ। ଦେଖୁନ୍। ତ ଆଜ୍ଞା, ଇନେ କେତେ ରେଟ୍ ରହୁଛେ? ଏଇଟା 2800। 2800 ଟଙ୍କା। କଲର ମିଲିଯିବା। କଲର ଇ ଗୁଟେ ନ କଲର ବାହାରିବା ଆଜ୍ଞା? ଆଜି କଲର। ଇ ଦୁଇଟା। ଚଲୋ, ଠିକ୍ ହେ। ଏଇଟା ଗୋଟେ ଆସବା। ହଁ। ଏଇଟା ଗୋଟେ ଆସବା। ଏ ଦେଖୁନ୍, ତିନିଟା କଲର। ତିନିଟା କଲର। ଦେଖୁନ୍, ଆଉ ଗୁଟେ ବହୁତ ସୁନ୍ଦର କଲେକ୍ସନ୍, ମାନେ ଜାନା ମାନା ଭେରାଇଟି ହେ। ଆଉ ଇତାର ବିଷୟରେ ମୁଇଁ ଆଉ କାଣା ହିଁ ଆପଣମାନଙ୍କୁ ମୁଇଁ ମାନେ କହେମି। ଦେଖୁନ୍, ବେଶୀ କିଛି ଡେସ୍କ୍ରାଇବ୍ କରବାର ଜରୁରୀ ନାଇଁନ, ସମସ୍ତେ ଜାନୁଛନ୍। ଏ ଦେଖୁନ୍ ଶାଢ଼ୀ। ଇଥର କାଣା ରେଟ୍ ରହେବା ଆଜ୍ଞା? 3000 ଟଙ୍କା ଆଜ୍ଞା। ମାତ୍ର? 3000। ଏ ଦେଖୁନ୍, 3000 ଟଙ୍କାରେ ଉତ୍କଳ ଲକ୍ଷ୍ମୀ ସମ୍ବଲପୁରୀ ଶାଢ଼ୀ। ଆର୍ ଇ ଶାଢ଼ୀର କାମ ଦେଖୁନ୍, ଆପଣମାନେ ଲୁଭେଇ ଯିବେ। ଆଉ ମୁଇଁ ତ ଗ୍ୟାରେଣ୍ଟି ଦେଇକିରି କହୁଛେଁ, ଆଜ୍ଞା ଘରେ ସମସ୍ତଙ୍କୁ ଇ ଶାଢ଼ୀ ଯୁଗେଇ ନାଇଁ ପାରନ୍। ବହୁତ ସୁନ୍ଦର ଶାଢ଼ୀ ହେଇଛେ, ଡବଲ ଧଡ଼ି ଉପରେ। ଦେଖୁନ୍, ଦେଖୁନ୍, ସାଙ୍ଗେ ସାଙ୍ଗେ 10ଟା ନୁ ଜହ ଅର୍ଡର ହେବା ପଛେ କମ୍ ନାଇଁ ହୁଏ। ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାକି ରେଟ୍ କାଣା ରଖିଛନ୍ ଆଜ୍ଞା? 3000 ଟଙ୍କା ଆଜ୍ଞା। 3000 ଟଙ୍କା। ଦେଖଲେ, ଏଥର ଦେଖୁନ୍ ଆର୍ ଗୁଟେ କଲେକ୍ସନ୍। ଲାଇଟ୍ କଲରରେ। ଆଚ୍ଛା, ଲାଇଟ୍ କଲରରେ ଡବଲ ଧଡ଼ି, ପୁରା ଆଞ୍ଚଲ ଦେଖୁନ୍। 3D patterns ପଡ଼ିଛେ। ଆଉ ଶାଢ଼ୀର ଲୁକ୍ ଦେଖୁନ୍, ୱାଓ, ଲୁକ୍ ସୋ ଗର୍ଜିୟସ୍ ଲାଗୁଛେ। ଦେଖୁନ୍, ରେଟ୍ଟା କେତେ ରହେବା? 3000 ଟଙ୍କା। 3000 ଟଙ୍କା। ଆର୍ ଇ ଶାଢ଼ୀ ଦେଖୁନ୍, ବାପରେ, କଲର ଆପଣମାନେ ଗ୍ଲେଜ୍ ଦେଖୁନ୍, ମାନେ କେନ୍ତା ମାନେ ଚମକୁଛେ। ଆଖି ପିତଲେ ଯିବା। ବାବା ରେ ବାବା, ବାବା, ମାନେ ଗୋଟେ ଗଜବ ବ୍ରାଇଟନେସ୍ ଅଛେ ଆଜ୍ଞା। ଗଜବ ବ୍ରାଇଟନେସ୍। ଏଟା ଯେ ବି ଯାଏ ବି ଦେଖସି, ହଁ, ଏଟା ହିଁ ଦିଅ କହେସି। ୱାଓ। ଦେଖୁନ୍, କେନ୍ତା ଚମକୁଛେ ଶାଢ଼ୀ। ବଢ଼ିଆ, ବଢ଼ିଆ, ଏକ ନମ୍ବର ଲାଗୁଛେ ଆଜ୍ଞା, କଲର ଆଉ ଡିଜାଇନ। ସେମ୍ 3000 ଟଙ୍କା। 3000? 3000 ଟଙ୍କା। 3000 ଟଙ୍କା। ଠିକ୍, ଠିକ୍, ଠିକ୍। ଆଚ୍ଛା, ଯୁଡ଼ି ହେଇକି ରହୁନ୍। ଆର୍ ଦେଖୁନ୍ ଇ ଶାଢ଼ୀ, କମ୍ପ୍ୟୁଟର ଡିଜାଇନ ଉପରେ ମେହେନ୍ଦି କଲେକ୍ସନ୍। ଦେଖି ପାରୁଛନ୍ ଆଞ୍ଚଲ, ଏ ଦେଖୁନ୍ ବଡି ସାଇଡ୍। ୱାଓ, ଇ ସବୁ ଆପଣମାନେ ପାଇବାକେ ଚାହୁଁଛନ୍ ସମ୍ବଲପୁର ବଡ଼ ବଜାର କୁଷ୍ଟାପଡ଼ାକେ ଆସବାକେ ପଡ଼ବା। ଆଉ କେନ୍ ହ୍ୟାଣ୍ଡଲୁମ୍ରେ ମିଲବା ଆଜ୍ଞା ଏଇଟା? ମାହେଶ୍ୱରୀ ହ୍ୟାଣ୍ଡଲୁମ୍। ମାହେଶ୍ୱରୀ ହ୍ୟାଣ୍ଡଲୁମ୍, ଆପଣଙ୍କର ଷ୍ଟୋର ମାହେଶ୍ୱରୀ ହ୍ୟାଣ୍ଡଲୁମ୍ ଷ୍ଟୋରରୁ ପାଇବେ। ଆଚ୍ଛା, ଦେଖଲେ ଆମେ ଆର୍ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ଯାହା କଲେକ୍ସନ୍ ଆଜି ଦେଖାବାର ଅଛି, ସବୁ ସଜେ ସଜେ ରଖା ହେଇଛେ। ନୂଆ ନୂଆ କଲେକ୍ସନ୍ ଦେଖା। ସବୁ ନୂଆ କଲେକ୍ସନ୍। ଦେଖୁନ୍, ପ୍ରିଭିୟସ୍ ଭିଡ଼ିଓରେ ଆପଣମାନେ ଇ ସବୁ କଲେକ୍ସନ୍ ବିଲକୁଲ ବି ଦେଖି ନାଇଥିବେ। ଆଞ୍ଚଲ ଦେଖି ଦିଅନ୍ତୁ ପହଲା। ପୁରା ସାଇନିଂ ଆଞ୍ଚଲ। ଆଜି ଆପଣମାନେ ଯାହା କଲେକ୍ସନ୍ ଦେଖୁଛନ୍, ସବ୍ ବ୍ରାଣ୍ଡ ନ୍ୟୁ ହେ, ସବ୍ ବ୍ରାଣ୍ଡ ନ୍ୟୁ। ଆଚ୍ଛା, ପୁରା ବଢ଼ିଆ ବଡ଼ ଶାଢ଼ୀର ଲୁକ୍ ଦଉଛେ ଆଜ୍ଞା ଏଇଟା। ବଡ଼ ଶାଢ଼ୀ। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ଆସବା। ଚଲୋ, ଏକ ନମ୍ବର ଏକ୍ସେଲେଣ୍ଟ କଲେକ୍ସନ୍ଟେ ଦେଖେଇଛନ୍। 3700 ଟଙ୍କା। 3700। ତ ଆଜି ଆଜ୍ଞା ସାନ୍ ଶାଢ଼ୀ କେତେରୁ କେତେ ଦେଖାବେ ବୋଇଲେ କି? 1700ରୁ ଆରମ୍ଭ କରିକିରି ଦେଖାମା କହିଲା, କିନ୍ତୁ 1700ର ଦେଖେଇ ନାଇଁ ମୁଇଁ। 1700ର ଦେଖୁନ୍, ଥାପିରେ ପୁରା ମଢ଼ା ହେଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ଥାପିରେ ମଢ଼ା ହେଇଛେ। ଆଚ୍ଛା। ଏଇଟା ସବୁ 1700 ହେବା, ଦୁଇ ଚାରିଟା ଦେଖେଇଦମା ଏଇଟା ବି। ଆଚ୍ଛା, ଆଚ୍ଛା। ଦେଖୁନ୍। ଆଚ୍ଛା, 1700ରୁ କେତେ ଉଞ୍ଚା ତକ୍ ଯିବା ଆଜ୍ଞା, ଖାସ୍ ସାନ୍ ଶାଢ଼ୀ? ସାନ୍ ଶାଢ଼ୀ ହେଇ 5000 ତକ୍ ନମା। 5000 ତକ୍ ନାଇଁ? ତାର ବାଦେ ଯେନ୍ ବାକି ଯେନ୍ ବି ଅଛେ ଟିକେ ଦେଖେଇଦମା। ହଁ। ଆଚ୍ଛା, ସତେ ଆଜ୍ଞା, ଇ ଶାଢ଼ୀ ଆମକୁ 1700 ଟଙ୍କାରେ ଯୁଗାବେ? 1700 ଟଙ୍କାରେ ଦେମି। ଆଚ୍ଛା, ବହୁତ ସୁନ୍ଦର ଲୁକ୍, ମାନେ ଦଉଛେ। ରଜ ଲାଗି ସ୍ପେଶାଲ କଲେକ୍ସନ। ରଜ ଲାଗି ସ୍ପେଶାଲ। ହଁ, 1700। ଆହା ହା ହା, ଦେଖୁନ୍, 1700 ଟଙ୍କାରେ କଲେକ୍ସନ ଦେଖୁନ୍। 1700। 1700 ଟଙ୍କାରେ। ଆଚ୍ଛା, କେନ୍ଟା ପ୍ଲେନ୍ ଧଡ଼ି ରହୁଛେ, କେନ୍ଟା ଧଡ଼ି ରହୁଛେ। ସବୁ ଟାଇପର କଲେକ୍ସନ। ସବୁ ଟାଇପର ରହୁଛେ, ନାଇଁ କେଁ? ସବୁ ଅଲଗ ଅଲଗ ପ୍ୟାଟର୍ନ ରହୁଛେ, ଅଲଗ ଅଲଗ କଲର ରହୁଛେ। ଦେଖୁନ୍, ଆପଣମାନଙ୍କର ଯେନ୍ତା ଚଏସ୍, ସେନ୍ତା ହିସାବେ ରହୁଛେ। ଆଚ୍ଛା, ଦେଖୁନ୍, ଇ ସବୁ 1700 ଆଜ୍ଞା, ନାଇଁ? ଆଉ ବି ଅଛେ ଦେଖୁନ୍, ସାପି, ୟେଲୋ ବି ଅଛେ ଦେଖୁନ୍। ଆଚ୍ଛା, ଆଚ୍ଛା, ୟେଲୋ, ଦେଖୁନ୍। Yellow, yellow. Yellow and red colour combination ରେ ଓନ୍ଲି 1700। ବଢ଼ିଆ କଲେକ୍ସନ ନୁହେଁ ସରେ, ବହୁତଟେ ଦେଖବାର ଅଛେ ଇ ଭିଡିଓରେ। ଏଇଟା ଦେଖୁନ୍, ଥାନ ଶାଢ଼ୀ। ଥାନ ଶାଢ଼ୀ, ଆରେ ବାହ, ଦେଖୁନ୍ କେତେ ସୁନ୍ଦର କାମ ଦିଆ ହେଇଛେ ଦେଖୁନ୍। ଦେଖୁନ୍, ପୁରା ନ୍ୟୁ ଲୁକିଂ ସମ୍ବଲପୁରୀ ଥାନ ଶାଢ଼ୀ। ୱାଓ, ଆପଣମାନେ ଟିକେ ଚିନ୍ତା କରି ଦେଖୁନ୍, ଇ ପାଟଟା ମାନେ ଆପଣମାନଙ୍କର ସେ କାଁ ବୋଲସନ୍ ଘେରରେ ପଡ଼ବା, ତ କେନ୍ତା ଲୁକ୍ ଆସବା। ବ୍ଲାଉଜ ପିସ୍ ରହେବା ଆଜ୍ଞା ଏଥି? ବ୍ଲାଉଜ ପିସ୍ ଆସବା। ଆସବା। ଆଚ୍ଛା, କାଟି ଛାଟି କରି କେତେ ରେଟ୍ ଲଗାବେ? 2500 ଟଙ୍କା ପଡ଼ବା। 2500? 2500। ଅନବିଲିଭେବଲ ପ୍ରାଇସ୍। 2500 ଟଙ୍କାରେ ଥାନ ଶାଢ଼ୀ, ସେଟା ଫେର୍ ବ୍ଲାଉଜ ପିସ୍ ସହିତ। ଆରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଲିଚୁ ଲାଇଟ୍ ଯେନ୍ତା ମାନେ ଚମକୁଥିସି, ପୁରା ହେନ୍ତି ଚମକିବା। ଦେଖୁନ୍, ପୁରା ସାଇନିଂ, କାଁ ବୋଲସନ୍, ରେଡିୟମ ଲେଖେ ତାର ଚମକ ରହେବା। ଦେଖୁନ୍, ପୁରା ଲିଚୁ ଲାଇଟ୍ ଲେଖେ ଟିମ୍ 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 କରୁଥିବା। ଏ ଦେଖୁନ୍, ଥାନ କଲେକ୍ସନ, ବଢ଼ିଆ, ଭଲ୍ ଲାଗଲା ଇଟା ବି। ପୁରା ପଦେ ଦି ଛିଡ଼େଇ ଦେବେ କେନ୍ତା ରେଟଟା? 2800। ଆଚ୍ଛା, 2800 ଟଙ୍କା। ଭୁଲବେ ନାଇଁ, ଆପଣମାନେ ଇ ଭିଡିଓରେ ଆଉ ବି ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଦେଖିପାରବେ। ଖାଲି ଭିଡିଓରେ ଲାଷ୍ଟ ତକ୍ ଜୁଡ଼ି ହେଇକି ରହୁନ୍। ଏ ଦେଖୁନ୍ କଲେକ୍ସନ, ନୀଲିରେ ବ୍ଲାକ୍, ହ୍ୱାଇଟ୍, ଗ୍ରେ, ଥାନ ଶାଢ଼ୀ। ସବୁ କଲର ହେଇଛି। ସବୁ କଲର ଆସିଛି। ଏ ଦେଖୁନ୍। ପୁରା ନୂଆ ନୂଆ କଲର ମାନେ। ଯେନ୍ତା ଡିଜାଇନ ଚାହେବେ ପାଇ ପାରବେ, ଖାଲି ଭିଡିଓରେ ଆପଣମାନଙ୍କୁ ଜୁଡ଼ି ହେଇକି ରହିବାର ଅଛି। ଭିଡିଓ ଅତପଟିଆ ଦେଖିଲେ କିଛି ଲାଭ ନାଇଁନ, କିଛି ଲାଭ ନାଇଁନ। ଭିଡିଓକେ ଅତପଟିଆ ଦେଖିଲେ କଲେକ୍ସନ କାଣା ଆସିଛି ଆପଣମାନେ ଜାନି ନାଇଁ ପାରନ୍। ଏ ଦେଖୁନ୍, କେତେ ସୁନ୍ଦର ଡିଜାଇନ ପଡ଼ିଛି, ଦେଖି ପାରୁଛନ୍, ଥାନ ଶାଢ଼ୀ। ଯେନ୍ଟା ବି ନେବେ ଏଇଟା 2900 ଟଙ୍କା। ଯେନ୍ଟା ବି ନେବେ 2900। ହଁ। ଠିକ୍, ଏକ, ଦୁଇ, ତିନି, ଚାରି, ଯେନ୍ଟା ବି ନେଲେ 2900। ଓ ଭାଇ। ଏଇଟା ଗୋଟେ ଦେଖୁନ୍। ଇଟା ପିଙ୍କର ଗୁଟେ ମସ୍ତ କଲର ଦେଖାଲେ ଆଜ୍ଞା। ଦେଖୁନ୍, ପିଙ୍କ ତ ପିଙ୍କ, ଲେକିନ୍ ଇଟା କାଏଁ ପିଙ୍କ ବଲମା କି ଜାନେ, ବହୁତ ପ୍ୟାରା ଲାଗୁଛେ, ବହୁତ କ୍ୟୁଟ ହେଇଛେ କଲରଟା। ଏ ଦେଖୁନ୍, ଆଁଚଲ ବଢ଼ିଆ, ପୁରା ହାଇ ଷ୍ଟାଣ୍ଡାର୍ଡ ଲୁକ୍ ଦଉଛେ। ଦେଖୁନ୍, ଏକ ନମ୍ବର, ଜବରଦସ୍ତ। ଦେଖଲେ ଫଟୋ ନଉଥିବେ, ଭୁଲବେ ନାଇଁ ଇ ସବୁ କଲେକ୍ସନର। 3200। 3200, ଠିକ୍। ଯାହା ଲେଟେଷ୍ଟ ଆସିଛେ ସେ ସବୁ କଲେକ୍ସନ ଦେଖୁନ୍, ସେ ସବୁ ଆପଣମାନେ ଦେଖୁନ୍ ଲେଟେଷ୍ଟ। ଆଉ ଇ ଶାଢ଼ୀ ତ ପୁରା ପପୁଲାର ହେ, ଇତାର ମାନେ କ୍ରେଜ୍ କହେଲେ ମୁସ୍କିଲ ହେ, ଯେତ୍କି ମାତ୍ରାରେ ରହୁଛେ। ଏ ଦେଖୁନ୍, ଗୁଟେ ନୂଆ ଲୁକ୍ରେ। ଏ ଦେଖୁନ୍, ଅରେଞ୍ଜ କଲରରେ ବି ଆପଣମାନଙ୍କୁ ମିଲବା। ପୁରା ସେମ୍ ଲୁକ୍ ଦଉଛେ। ଆର୍ ଗୁଟେ ଦେଖୁନ୍, ଇଟା ବି ପୁରା ସେମ୍ ଲୁକ୍ ଆପଣମାନଙ୍କୁ ଦେବା, କଲର ଖାଲି ଡିଫରେଣ୍ଟ ରହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖଲେ, ଆମେ ଦେଖମା ଆଉ ନୂଆ କଲେକ୍ସନ। ଖାଲି ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ ଆଜି କଲେକ୍ସନ କେନ୍ତା ରହୁଛେ। ଏଇଟା ତ ଦେଖଲେ, ଇତାନୁ ଆଉ ଟିକେ ବେଟରଟା ଦେଖୁନ୍। ଆଉ ବେଟର? ହଁ, ଏଇଟା ଆପଣଙ୍କର ଆସିଯିବା, 3800 ଟଙ୍କା ଆସବା। ଆଚ୍ଛା, ଆଚ୍ଛା, ଇ ତିନି ଥିର୍ ଦାମ 3800 ରହେବା। 3800। ଆଚ୍ଛା। ତାନୁ ଆଉ ଟିକେ ଉଞ୍ଚା ବାଲା ଆସିଛି। ଆହୁରି ଉଞ୍ଚା, ଆହୁରି ବେଟର କ୍ୱାଲିଟି। ହଁ, ବେଟର କ୍ୱାଲିଟି। ଆଚ୍ଛା, ଦେଖୁନ୍, ଆମେ ମାନେ ବଜାର ହାଟ କରିଗଲେ ଯେନ୍ତା ତୁନ୍ ଶାଗ୍ ଘିନୁଛୁଁ, ବାଛି ବାଛି ଘିନୁଛୁଁ, ଭଲ୍ କ୍ୱାଲିଟି ଦେଖିକି ଘିନୁଛୁଁ, ଦାମ ବି ହେନ୍ତା ରହେସି, ହେନ୍ତି ଶାଢ଼ୀ ବି ହେନ୍ତା ହେ। ଆପଣମାନେ ଯେନ୍ତା କ୍ୱାଲିଟି ନେବେ, ଥରେ ଖାଲି ତାର ଆଞ୍ଚଲକେ ଦେଖୁନ୍। ଆପଣମାନେ ଯେନ୍ତା କ୍ୱାଲିଟି ନେବେ, ଯେନ୍ତା ୱାର୍କ ନେବେ, ଆପଣଙ୍କୁ ହେନ୍ତା ହିଁ ରେଟ୍ ଲାଗ୍ବା। ଏ ଦେଖୁନ୍। ଆଞ୍ଚଲ। ଦେଖୁନ୍ କଲେକ୍ସନ। ବାପ ରେ ବାପ, ପୁରା ହେଭି ପର୍ସନାଲିଟି କଲେକ୍ସନ ଦେଖୁନ୍, ପୁରା ହାଇ ଫାଇ ହେ। ମସ୍ତ ଲାଗଲା ଇଟା। ଫାଇନ୍ ଆସବା, କାମ ବି ପୁରା ଫାଇନ୍ ଆସବା। ଦେଖୁନ୍, ପୁରା ଅଲ୍ଟ୍ରା ଫାଇନ୍ ସମ୍ବଲପୁରୀ ଶାଢ଼ୀ, ପୁରା କାମ ବି ପୁରା ସାଫ ସାଫ ରହୁଛେ। ଦେଖଲେ, ଦେଖମା ଏଥର ଆଜ୍ଞା ଘରେ କେନ୍ତା କଲେକ୍ସନ ଦେଖଉଛନ୍। ଆଉ ଗୋଟେ କଲର ଆଇଛି। ଆଚ୍ଛା, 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 ଆଚ୍ଛା। ଦୁହି କଲର ଆଜ୍ଞା ମନ ମୋହିତ କରିଦେଲା। ଏକ ନମ୍ବର ଲାଗୁଛେ। ଦୁହି କଲର ଏକ ସେ ଏକ ହେଇଛେ, ମସ୍ତ ଲାଗଲା। ଦୁହି କଲର ବଢ଼ିଆ ବଢ଼ିଆ ହେଇଛେ। 4300 ଟଙ୍କା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା 4300 ଲାଗ୍ବା ନାଇଁ କେଁ? ହଁ। ବଢ଼ିଆ। ଦେଖମା, ଏଥର ଆଜ୍ଞା କରି ଆମକୁ ଆଉ କାଣା କଲେକ୍ସନ୍ ଦେଖାବାକେ ଯାଉଛନ୍। ଏଇଟା ଗୋଟେ ଦେଖୁନ୍, ସପ୍ଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ସପ୍ଟା ଭିତରେ ଫେର୍ କାମ୍ ହେଇଛେ। ଇଟା ସବୁ ଆପଣମାନେ ଭଲସେ ଦେଖୁନ୍, ଇଟା କଉଡ଼ି ମାନେ ପଡ଼ିଛେ। ବଢ଼ିଆ ଲାଗଲା, ପୁରା ନୂଆ ଡିଜାଇନ। ଦେଖୁନ୍, ଏଣ୍ଟାୟାର ମାର୍କେଟରେ ଫାର୍ଷ୍ଟ ଟାଇମ୍ ଆପଣମାନେ ଇଟା ଦେଖୁଥିବେ ସମ୍ବଲପୁରୀ ଉପରେ। ପୁରାପୁରି କାଁ ବୋଲସନ୍, ରିଚେଷ୍ଟ ପର୍ସନ୍ ଲେଖେ ପୁରା କଲେକ୍ସନ୍ ହେଇଛେ। ଏକ ନମ୍ବର। ଫୁଲ୍ ଫଟୋ ନଉଥିବେ, ଭୁଲବେ ନି। ଇଟାର ଦାମ ଆସବା 4200 ଟଙ୍କା। 4200 ଏଟା ଆପଣ ଟଙ୍କା। ଧଡ଼ି ଉପରେ ଦେଖିଲେ, ଏବେ ଥାନ ଉପରେ ଦେଖାମା। ଆଚ୍ଛା, ଇଟା ଆମେ ଦେଖଲା ଧଡ଼ି ଉପରେ। ଠିକ୍, ଆପଣମାନେ ଭଲସେ ନୋଟିସ୍ କରୁନ୍, ଦେଖୁନ୍, ଇ ଶାଢ଼ୀ ଧଡ଼ି ଉପରେ ଅଛେ। ଏଟା ଥାନ। ଇଟା ଥାନ ଉପରେ ଅଛେ, ମାନେ ପେପର ଧଡ଼ିରେ ଏନ୍ତା ଲାଇନିଂ ୱାର୍କ ରହେବା। ଦେଖୁନ୍, ପୁରା ସେମ୍ କଲେକ୍ସନ୍ ହେ, ବାକି ଧଡ଼ିର ଡିଫରେନ୍ସ ହେ। ଇଥି ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ ଆସେ। ଆଚ୍ଛା, ଆଗରୁ ଯେନ୍ଟା ଦେଖାଲେ ସେଥି ବ୍ଲାଉଜ ପିସ୍ ରହେବା? ନାଇଁ ଆସେ। ସେଥି ବି ନାଇଁ ନ? ନାଇଁ। ଆଚ୍ଛା, ଆଚ୍ଛା। ଦେଖୁନ୍ ତ ଆଜ୍ଞା, ବ୍ଲାଉଜ ପିସ୍ ନାଇଁ ନ ତ କେତେ ଚିପ୍ ହେବା ଇଟା? 4200 ଟଙ୍କା ହେବା। ଇଟା 4200। ଠିକ୍। ଆମେ ଦେଖମା ଆଉ ବି ବଢ଼ିଆ ବଢ଼ିଆ ଶାଢ଼ୀ। ଟିକେ ଆପଣମାନକୁ ଉଞ୍ଚା ଦାମ ପଡ଼ବା, ବଟ୍ ଆପଣମାନେ ଆରାମସେ ଆଫୋର୍ଡ କରିପାରବେ। ଦେଖୁନ୍, ସମ୍ବଲପୁରୀରେ ଏନ୍ତା ଏନ୍ତା କଲର୍ ଦେଖବାଟା ମହା ମୁସ୍କିଲ ହେ। ପୁରା ନୂଆ କଲର୍‌ରେ ଡବଲ ଧଡ଼ି। ଏ ଦେଖୁନ୍, ସରଫ କଲର୍‌ରେ ଲାଲ କଲର୍, ଡବଲ ଧଡ଼ି। ଆସୁନ୍, ଇହାଦେ ଆମେ ଟିକେ ପ୍ରିମିୟମ୍ କଲେକ୍ସନ୍ ମାନେ ଦେଖମା। ଆଉ ଇ ଶାଢ଼ୀକେ ଆପଣମାନେ ଭଲସେ ନୋଟିସ୍ କରବେ, କାମ ଦେଖୁନ୍ କେନ୍ତା ଦିଆ ହେଇଛେ। ମୋର୍ ହିସାବେ ଆପଣମାନେ ଇ ଶାଢ଼ୀ ନ ପହେଲା ଅର୍ଡର କରବେ, ବଢ଼ିଆ ଲାଗଲା। ଆଉ ବି କଲେକ୍ସନ୍ ମାନେ ଅଛେ। ଏ ଦେଖୁନ୍, କୋଣାର୍କ ମନ୍ଦିର ଆଉ ନର୍ତ୍ତକୀ ଡିଜାଇନରେ ଅଛେ, ଡବଲ ଧଡ଼ି, ଏକ ନମ୍ବର, ଏକ୍ସେଲେଣ୍ଟ କଲେକ୍ସନ୍ ମାନେ ରହୁଛେ। ଦେଖୁନ୍। ଏବେ ଟିକେ ଅଲଗା ଡିଜାଇନ ଟିକେ ଦେଖମା। ଅଲଗା ଡିଜାଇନ? ଟିକେ ଅଲଗା ଡିଜାଇନ। ଆଚ୍ଛା। ଇ ଆପଣ ଏଇ ଧଡ଼ି ତ ଦେଖିଥିଲେ। ଆଜ୍ଞା। ଏବେ ଦେଖୁନ୍, ଗୋଟେ ନୂଆ ଧଡ଼ି ଦେଖୁନ୍। ନୂଆ ଧଡ଼ି, ସମ୍ବଲପୁରୀରେ ନୂଆ ଧଡ଼ି ଆଜ୍ଞା। ଦେଖୁନ୍। ଆଚ୍ଛା, ଆଚ୍ଛା। ଓ ଭାଇ, ଦେଖୁନ୍, ପୁରା ଫ୍ୟାନ୍ସି ଲୁକ୍ ଧଡ଼ି ଆସୁଛେ, ବ୍ଲାକ୍‌ରେ ମେହେନ୍ଦି, ଗଜବ, ନେକ୍ସଟ ଲେଭେଲ ସମ୍ବଲପୁରୀ କଲେକ୍ସନ୍ ଦେଖୁନ୍, ୱାଓ। ଆପଣମାନେ କେନ୍ସି ବି ଅକେଜନରେ ବ୍ୟବହାର କରୁନ୍, ବହୁତ ସୁନ୍ଦର ଲାଗବା। ମାନୁଛେ କିନ୍ତୁ ମାନବାକେ ପଡ଼ବା। ଏ ଦେଖୁନ୍, ଆଚ୍ଛା, ଆଚ୍ଛା, ମସ୍ତ ଲାଗଲା, ବାଉନିବାର ଚାନ୍ସ ହିଁ ନାଇନ। କପଡ଼ାର ବି ପୁରା ଫୁଲ୍ ଗ୍ୟାରେଣ୍ଟି ଦେଖୁନ୍। ଫୁଲ୍ ଗ୍ୟାରେଣ୍ଟି। ବୋଇଲେ ସି ଦେଖୁନ୍। ମୁଇଁ ଛିଁଲେ ତ ଆମର ଦର୍ଶକ ବନ୍ଧୁ ଜାନି ନାଇଁ ପାରନ୍। ଇନକେ ଆସିକି ଦେଖିକି ଯିବେ। ନିଜେ ଛିଉନ୍, ତାପରେ କହେବେ। ଜାନି ପାରବେ। ଆର୍ ଗୁଟେ ଦେଖୁନ୍, ପାଟ ବୋଲବେ ଆପଣମାନେ, ପୁରା ପାଟ ସାଙ୍ଗେ ସମାନ। ଦେଖୁନ୍, ଇ ଶାଢ଼ୀର ଲୁକ୍ ଆଉ କ୍ୱାଲିଟି ରହୁଛେ, ପୁରା ପାଟ ସାଙ୍ଗେ ସମାନ ରହୁଛେ। ଯିଏ ନେବେ ସେ ହିଁ ଲକି କଷ୍ଟମର ହେବେ। ଦେଖୁନ୍, ପୁରା ପାଟର ଇଟା କ୍ୱାଲିଟି ଦଉଛେ। ଆର୍ ବଡି ସାଇଡଟା ବି ଦେଖିଦେମା। ଆରେ ବାପରେ, ଚମକ ଦେଖୁନ୍, ଗୁଟେ ଗୁଟେ କଲର କେନ୍ତା ଚମକୁଛେ ଆପଣମାନେ ଦେଖୁନ୍। ଧଡ଼ି ଦେଖୁନ୍ ଟିକେ, ପୁରା ୟୁନିକ୍ ଧଡ଼ି। ମିସ୍ ନାଇଁ କରବେ। ଇଟା କାଣା ଷ୍ଟାର ମାନେ ପଡ଼ିଛି ନାଇଁ ଆଜ୍ଞା? ଷ୍ଟାର ଧଡ଼ି। ଷ୍ଟାର ଧଡ଼ି। ଆଚ୍ଛା, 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 ଆଚ୍ଛା। ବହୁତ ଖାସ୍ କଲେକ୍ସନଟେ ଦେଖେଇଛନ୍। ଓ ଭାଇ, ଦେଖୁନ୍, ବିଲକୁଲ ବି ହାତ ଛଡ଼ା ନାଇଁ କରବେ। ଏଣ୍ଟାୟାର ମାର୍କେଟରେ ଇଟା ଗୁଟେ ଫାର୍ଷ୍ଟ ଏନ୍ତା କଲେକ୍ସନ ଦେଖବାକେ ମିଲିଛେ ମାହେଶ୍ୱରୀ ହ୍ୟାଣ୍ଡଲୁମ୍‌ରେ, ଯେନ୍ଟା କି ଆଗରୁ କେହିଁ ଦେଖବାକେ ନାଇଁ ମିଲିଥିଲା। ଶାଢ଼ୀର ଲୁକ୍ ଦେଖୁନ୍, ପୁରା ଫ୍ୟାନ୍ସି ଲୁକ୍ ଦଉଛେ। ଆଉ ପୁରା ପାଖୁ ଦେଖୁନ୍, ମାନେ ୱାର୍କ କେନ୍ତା ରହୁଛେ। ଆରେ ବାହ, ଆରେ ବାହ। ଆଜ୍ଞା, ଇତାର ଦାମଟା ପୁରାପୁରି କ୍ଲିୟର କରବେ। ଦାମ? ବହୁତ ଖାସ୍ ହେଇଛେ ଆଜ୍ଞା, ମତେ ତ ବହୁତ ବଢ଼ିଆ ଲାଗଲା। 6400। 6400। ଦେଖୁନ୍, ଯିଏ ଦେରି କରବେ ତାହାକୁ ମିଲବା ନାଇଁ ମିଲବା ଗ୍ୟାରେଣ୍ଟି ନାଇନ। ଯିଏ ପହେଲା ଅର୍ଡର ଦେବେ ସେ ହିଁ ପାଇପାରବେ। ଦେଖୁନ୍, ସରଫ କଲର ଆଉ ନୀଲି କଲରରେ ପୁରା ଓଡ଼ିଶୀ ଡାନ୍ସ ଚାଲିଛେ। ଦେଖୁନ୍, ଓଡ଼ିଶୀ କହିପାରନ୍, କ୍ଲାସିକାଲ ଡାନ୍ସ କହିପାରନ୍। ଦେଖୁନ୍, ଏ ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ, ବାପ ରେ ବାପ। ଧଡ଼ି ଦେଖିଦଉନ୍, ପୁରା ପାଖୁ ଦେଖବେ ତ ଆପଣମାନେ ଜାନି ପାରବେ ଶାଢ଼ୀରେ କେନ୍ କିସମେ କାମ ଦିଆ ହେଇଛେ। ଏ ଦେଖୁନ୍ ଶାଢ଼ୀ, ଏକ ନମ୍ବର, ଦିଲ ଖୁଶ ଲାଗଲା ଇ ଶାଢ଼ୀ। ବାକି ଆମର୍ ଦର୍ଶକକୁ କେତେ ଲାଗବା ଏଇଟା? ଏଇଟା 7000 ଟଙ୍କା ଆସବା। 7000 ଟଙ୍କା। ଆଚ୍ଛା, ଆରେ ଦେଖୁନ୍, ଇ ଶାଢ଼ୀ ବହୁତ ସୁନ୍ଦର ଲାଗ୍ସି, ଆଉ ଇ ଶାଢ଼ୀ ଆପଣଙ୍କୁ ବହୁତ ସାରା କଲରରେ ମିଲିଯିବା। ଦେଖୁନ୍, କହୁନ୍ କହୁନ୍ ବାହାରି ବି ଗଲା। ଦୁଇଟା କଲର ତ ଆମେ ଦେଖିନେଲା, ତାର ବାଦେ କିଛି ଅଲଗ କଭର କର୍ମା। ଦେଖୁନ୍, ଇ ଶାଢ଼ୀ। ଆଉ ଗୋଟେ। ହଁ, ହଁ। ଇଟା କାଣା? Mickey mouse. Mickey mouse. Sambalpuri ଶାଢ଼ୀରେ ମିକି ମାଉସ୍‌ର ପ୍ୟାଟର୍ନ ପଡ଼ିଛେ। ଦେଖୁନ୍, ଧଡ଼ି ବାନ୍ଧରେ ମିକି, ବଡି ବାନ୍ଧରେ ମିକି, ଆଉ ଆଞ୍ଚଲର ବାନ୍ଧରେ ରହୁଛେ ହାତୀ ଆଉ ମୟୂରୀ, ମିଟୁ, ସିଂହ। ଦେଖଲେ, ଏନ୍ତା ୟୁନିକ୍ କଲେକ୍ସନ୍ ଆପଣମାନେ ପାଇବାକେ ଚାହୁଁଛନ୍, ହେଲୁଆ ନାଇଁ ହେବେ, ଫଟାଫଟ ବୁକିଂ କରବେ। ଦେଖୁନ୍, ବଢ଼ିଆ କଲେକ୍ସନ୍ ଦେଖାଲେ, ବହୁତ ସ୍ପେଶାଲ ହେଇଛେ। ଯୋଡ଼ି ହେଇକି ରହୁନ୍, ଇତାରନୁ ବି ଆଉ ମାନେ ଝାକାସ୍ ଝାକାସ୍ କଲେକ୍ସନ୍ ଆପଣମାନେ ଇ ଭିଡ଼ିଓରୁ ଘିନିକିରି ନେଇ ପାରବେ। ଖାଲି ଟିକେ ଆପଣମାନଙ୍କୁ ଯୋଡ଼ି ହେଇକି ରହବାକେ ପଡ଼ବା। ଆର୍ ଇ ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ। ଆରେ ବାହ, ଦୁଇ କିସ୍ମ ସପ୍ଟା ପଡ଼ିଛେ। ଦେଖୁନ୍ ଶାଢ଼ୀ, ଦୁଇ କିସ୍ମ ସପ୍ଟା। ଏଥର ତ ଆଜ୍ଞା ଇତାର ରେଟ୍‌ଟା ବହୁତ କମ୍ପିଟିସନ୍ ଚାଲିଛେ। ଆପଣଙ୍କର ନେ ଇଟା ଆମକୁ କେତେ ଟଙ୍କାରେ ମିଲବା? ରଜ ଲାଗି ବୋଇଲେ ସ୍ପେଶାଲ ଡିସକାଉଣ୍ଟରେ ମିଲବା। ହଁ। ଏଟା ଆପଣଙ୍କୁ ଆସିଯିବା, ହଁ, 7300 ଟଙ୍କା। 7300 ଆଜ୍ଞା? ରଜ ଲାଗି। ରଜ ଲାଗି। ହଁ। ଅନବିଲିଭେବଲ ପ୍ରାଇସ୍ ଦେଖୁନ୍, 7300। ଦେଖୁନ୍। ରଜ ସ୍ପେଶାଲ ଖାଲି। ରଜ ସ୍ପେଶାଲ ନି କେଁ? ହଁ। ରଜ ପରେ ଆଉ ଇ ସବୁ ମିଲବା କେନ୍ତା ଆଜ୍ଞା? ମିଲବା, କିନ୍ତୁ ରେଟ୍ ବଢ଼ି। ସେ ରେଟ୍ ନାଇଁ ମିଲେ। ଆଚ୍ଛା, ଆଚ୍ଛା। ଏ ଦେଖୁନ୍ କଲେକ୍ସନ୍। ଇଟା ତ ଆଜ୍ଞା ଯେତ୍କିରି ଡିମାଣ୍ଡ ହଉଛେ କହେଲେ ମୁସ୍କିଲ ହେ। ଦେଖୁନ୍, ବହୁତ ଡିମାଣ୍ଡିଂ କଲେକ୍ସନ୍ ହେ। ଆଜ୍ଞା କରି ଇ ଶାଢ଼ୀ ଦେଖେଇଛନ୍, ସମସ୍ତଙ୍କୁ ମିଲବା ନାଇଁ ମିଲବା କିଛି ଗ୍ୟାରେଣ୍ଟି ନାଇଁ ନ। ଆଜ୍ଞା, ଇ ଶାଢ଼ୀ କେତେ ପିସ୍ ବର୍ତ୍ତମାନ ଅଛେ? ଫିଲହାଲ ତ ଗୁଟେ ହିଁ ପିସ୍ ଅଛେ। ଫିଲହାଲ ଗୁଟେ ହିଁ ଅଛେ। ଦେଖୁନ୍, ଯିଏ ପହେଲା ବୁକ୍ କରବେ, ସିଏ ହିଁ ଇ ଶାଢ଼ୀର ହକଦାର ହେଇପାରବେ। ମସ୍ତ କଲେକ୍ସନ୍ ହେ, ପୁରା ଫେମସ୍, ପୁରା ଭାଇରାଲ ହେଇଯାଇଛେ ଇ ଶାଢ଼ୀଟା। ଦେଖୁନ୍, ଇ ଶାଢ଼ୀ ଷ୍ଟାର ସପ୍ଟା ଥାଇକିରି କେତେ ସୁନ୍ଦର ଲାଗୁଛେ। ପିଙ୍କରେ ଡାର୍କ କଫି, ଆଁଚଲ ବି କିଛି କମ୍ ନୁହେଁ ସେ। ଦେଖୁନ୍, ବହୁତ ସୁନ୍ଦର ଝୁଟି ପଡ଼ିଛେ, ପୁରା ମନ ଲୁଭନିଆ ହେଇଛେ। ଏ ଦେଖୁନ୍, ପାଖୁ ଡିଟେଲରେ ବଢ଼ିଆ ଲାଗଲା। ତ ଫୁଲ୍ ଡିସକାଉଣ୍ଟ କରିକିରି ତାର ରେଟ୍‌ଟା ଟିକେ ଜଣେଇଦେବେ ଆଜ୍ଞା। ଇତାର ରେଟ୍ 7800 ଟଙ୍କା ଆସବା। 7800 ଟଙ୍କା। ରଜ ସ୍ପେଶାଲ। ରଜ ସ୍ପେଶାଲ। ରଜ ପରେ ଯଦି ଆପଣଙ୍କୁ ଇ ଶାଢ଼ୀ ମିଲି ଯାଉଛେ, ତ ବହୁତ ବହୁତ ଖୁସିର କଥା ହେ। ବାକି ଇ ରେଟ୍‌ରେ ଆଜ୍ଞା କରି ଯୁଗେଇ ପାରବେ କି ନାଇଁ ପାରବେ, ସେଟା ମୁଇଁ କହି ନାଇଁ ପାରେ। ଦେଖୁନ୍, ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ୍। ଟିକେ ଦୁଃଖ ବି ଲାଗୁଛେ, ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖଉଛନ୍, ଆଉ ଭିଡ଼ିଓ ବି ଲମ୍ବା ହେଇଯାଇଛେ, ତ ଆମକୁ ଇନେ ଭିଡ଼ିଓକେ ଏଣ୍ଡ କରବାକେ ପଡୁଛେ। ବାକି ଆପଣମାନେ ବହୁତ ମାତ୍ରାରେ ଆଜ୍ଞାକର ସପ୍‌କେ ଭିଜିଟ୍ କରୁନ୍। ସରି, ସପ୍ ନୁହେଁ, ଇଟା ଆଜ୍ଞାକର ଘର୍ ହେ। ଘର୍ ହେ। ସପ୍ ହିଁ ଘର୍ ହେ, ଘର୍ ହିଁ ସପ୍ ହେ। ବଢ଼ିଆ। ତ ଭିଡ଼ିଓକେ ଏଣ୍ଡ କରୁନ୍ କରୁନ୍ ଆଜ୍ଞା, ଇତାର ରେଟ୍‌ଟା ଗୁଟେ ଖାସ୍ ଲାଗବାର କଥା। ଇତାର ରେଟ୍ ଆସିଯିବା 8200 ଟଙ୍କା। 8200 ଟଙ୍କା। ତାର ବାଦେ ବ୍ଲାଉଜ ପିସ୍ ୱାର୍କ ବି ଆସୁଛେ ନାଇଁ କେଁ? ଚଲୋ ଠିକ୍ ହେ, ରହିଲି ଆଜ୍ଞା। ନମସ୍କାର।